ଜୁହାର ସମସ୍ତଙ୍କୁ। ତ ଆଜିର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଆଜି ଡିନରରେ ହେଇଥିଲା ଛତି ବେସର। ଆଉ ଏଇଟା ଦେଖୁନ୍, ଛତିକେ ଭଜା ହଉଛେ। ଛତିକେ ଭଲସେ ହଲ୍ଦି ପାନି ଧୁଇ ଧୁଆ କରି ଏଇଟା ତେଲ୍ ଗରମ କରାହେଲା। ଆଉ ତେଲ୍ ଗରମ କରାହେଲା ପରେ ଦିଆହେଲା ଛତି, ଆଉ ଟେଷ୍ଟ ହିସାବରେ ନୁନ୍ ଆଉ ହଲ୍ଦି ଦେଇକରି ଏଇଟା ଭଜା ହଉଛେ। ତ ଦେଖୁନ୍, ଭାଜି ହେଇ ଆସ୍ଲାନ, ଛତିରୁ ପୁରା ତେଲ୍ ଅଲଗା ହେଇଗଲାନ। ତ ଏବେ ଦେଇଦେମା ବେସର। ତ ଦେଖୁନ୍, ଦିଆହେଲା ବେସର ଆଉ ଦେଇଦେମା ଏବେ ମିର୍ଚା ଗୁଣ୍ଡ। ତ ଦେଖୁନ୍, ଦିଆହେଲା ମିର୍ଚା ଗୁଣ୍ଡ ଆଉ ଭଲସେ ଟିକେ ଭାଜ୍ମା। ବେସର ଭାଜି ହେଇଗଲା ପରେ ସେଥିରେ ଟମାଟୋ ଆଡ଼୍ କର୍ମା ଆଉ ଟମାଟୋକେ ବି ଭଲସେ ଟିକେ ଫ୍ରାଏ କର୍ମା। ଟମାଟୋ ଭାଜି ହେଇଗଲା ପରେ ରେଡ଼ି ହେଇଯିବା ଆମର୍ ଛତି ବେସର। ବେସର ଭାଜି ହେଇଗଲାନ, ତ ଏବେ ଦେଇଦେମା ଟମାଟୋ। ତ ଦେଖୁନ୍, ଦିଆହେଲା ଟମାଟୋ ଆଉ ଟମାଟୋକେ ବି ଭଲସେ ଟିକେ ଫ୍ରାଏ କର୍ମା। ଟମାଟୋ ରେଡ଼ି ହେଇଗଲା ପରେ, ମାନେ ସିଝିଗଲା ପରେ ରେଡ଼ି ହେଇଯିବା ଆମର୍ ଛତୁ ବେସର। ଟମାଟୋ ସିଝବାର୍ ଲାଗି ଟିକେ ଦିଆହେଲା ପାଏନ୍। ତାପରେ ଫ୍ଲେଭର୍ ଲାଗି ଟିକେ ଦେଇଦେମା କସୁରୀ ମେଥି ଆଉ ପ୍ଲେଟ୍‌ଟେ ଢାପି କରି କିଛି ଟାଇମ୍ କୁକ୍ ହେବାର୍ ଲାଗି ଛାଡ଼ିଦେମା। କିଛି ଟାଇମ୍ ଫ୍ରାଏ କଲା ପରେ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ମୁସ୍ତାର୍ଡ଼ ମସରୁମ୍। ତ ଲାଷ୍ଟରେ ଦିଆହେଲା ଧନିଆ ପତର୍। ତ ଇଟା ତ ଥିଲା ଆଜିର ଡିନର ସ୍ପେସିଆଲ ରେସିପି। ଆଉ କେନ୍ତା ମସ୍ତ ଦିଶୁଛେ ଦେଖୁନ୍, ପୁରା ଢାବା ଷ୍ଟାଇଲରେ ବନିଥିଲା। ତ ଆଜିର ଭିଡ଼ିଓକେ ଏତ୍କିରେ ରଖୁଛେଁ, ଦେଖା ହେମା ଫେର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଆଉ ନୂଆ ରେସିପିରେ। ତ ଧନିଆ ପତର୍ ଟିକେ ଦେଇକରି ତାହାକେ ଟିକେ ଘାଟି ଘୁଟା ଦେମା। ତ ଦେଖୁନ୍ କେନ୍ତା ଦିଶୁଛେ ଆଉ ଟେଷ୍ଟ ବି ହେନ୍ତା ପୁରା ଜବରଦସ୍ତ ଥିଲା। ତ thank you for watching, bye.